ଆଜ୍ଞା, ଗୁଟେ କଥା ମନେ ରଖିଥିବେ, ଇ ସିଜନ୍ ହଉଛେ ମହାନ ମୁସ୍କୁଲ। ଆଜିକାଲି ହଉଛେ ଆଜ୍ଞା ପତର୍ ଝାଡ଼ା ସମସ୍ତଙ୍କେ ଲାଗିଛେ। ଆଜିକାଲି ଆପଣମାନଙ୍କର ଘରେ ଯଦି ପିଲା ଛୁଆ ଅଛେ କିମ୍ବା ବଡ଼ ବଡ଼ ଲୋକମାନେ ଯଦି ଅଛନ୍ ବୋଇଲେ ନିଜର୍ ଦେହେ ପ୍ରତି ଟିକେ ଧ୍ୟାନ ଦିଅନ୍। କାଁ ଯେ ବୋଇଲେ ଦେଖନ୍, ମୌସମ ବଦଲା ଉପରେ ଲୋକମାନଙ୍କର ଦେହେ ମାନେ ସବୁ ବିଗିଡ଼ି ଯାଉଛେ। ଆର୍ ଆଜି ଡେଟ୍ରେ ଦେଖୁନ୍ ବୋଇଲେ ହସ୍ପିଟାଲ ମାନେ ବି ବେଶୀ ଭିଡ଼ ହଉଛେ। ପହେଲା କରି ହେଲା ଆପଣଙ୍କର ନିଜର୍ ଦେହକେ ଟିକେ ଯତ୍ନ ନିଅନ୍, ଯାର୍ ଦ୍ୱାରା କି ଆପଣମାନେ ସମସ୍ତେ ଭଲ୍ ହେଇକରି ଥିଲେ ଆଗାମୀ ଦିନରେ ଆମେ ବହୁତ ସାରା ପଇସା ବି କମେଇ ପାରମା, ବହୁତ ସାରା କାମ କରିପାରମା, ବିଭିନ୍ନ ପ୍ରକାର ସୁବିଧା ପାଇପାରମା। ଇଥର ଯେନ୍ ପିଏମ୍ କିଷାନ ସରକାର ତରଫରୁ ଯେନ୍ ଦିଆଯାଉଛେ, ଆଉ ପିଏମ୍ କିଷାନ ଇଥର ବଦଲି ଯାଇଛେ ଆଜ୍ଞା। ତ କାଣା ସବୁ ବଦଲିଛେ, ସବୁ କିଛି ମୁଇଁ ଆପଣଙ୍କୁ କହେବି, ଆଉ କେନ୍ କେନ୍ ମାନେ ପଇସା ପାଇବେ, କେନ୍ ମାନେ ନେଇ ପହନ୍, ପୁରା ପ୍ରୁଫ୍ ସହିତ ମୁଇଁ ଆପଣକେ ଦେଖାବି ଆଜ୍ଞା। ଆଉ ଯେନ୍ଟା କି ଆପଣମାନେ ଆରାମସେ ଜାନିପାରବେ। ବହୁତ ସାରା ୟୁଟ୍ୟୁବରେ ଆପଣମାନେ ଦେଖୁଛନ୍ ଯେ କିଏ କହୁଛେ 12ଟା ସୁଦ୍ଧା ମିଳିଯିବ, କିଏ କାଣା, ମାନେ ଯିଏ ଯେନ୍ତା ଭିଡ଼ିଓଟା ବନେଇ ପାରଲା ଆଜ୍ଞା, କିନ୍ତୁ ତାଙ୍କର ପାଖେ କୌଣସି ପ୍ରୁଫ୍ ନାଇଁ ଥାଏ। ତ ମୁଇଁ ନାଇଁ କହେବା ଯେ ମୋର୍ ପାଖେ କେବଳ ଇଟା ଅଛେ ନା ବୋଲିକରି, ମୁଇଁ ଗୁଟେ ବେଶୀ ଜାନିଛେଁ ବୋଲିକରି, କିନ୍ତୁ ମୋର୍ କହେବା ଅର୍ଥ ହଉଛେ ଯେ ଯେହେତୁ ଆମର୍ ଚାଷୀମାନେ ଅଛନ୍, ସମସ୍ତେ ପୁରା ସଠିକ୍ ଖବରଟା ଜାନବା କଥା। ଆଉ ଯେତେ ବି ଆମର୍ ୟୁଟ୍ୟୁବର ଭାଇମାନେ ଭିଡ଼ିଓ ବନଉଛନ୍, ସମସ୍ତକେ ମୁଇଁ ଅନୁରୋଧ କରୁଛେଁ, ଆପଣମାନେ ସେ ଭଳିଆ ଭିଡ଼ିଓ ମାନେ ପ୍ରଚାର ନାଇଁ କରନ୍, ଯାହାଦ୍ୱାରା କି ଆମର୍ ଚାଷୀମାନେ ବହୁତ ହଇରାଣରେ ପଡ଼ୁଛନ୍ ଆଜ୍ଞା। ତ ସେଥିଲାଗି ଆପଣମାନେ ଟିକେ ପହଲା କରି ଆମର୍ ଚ୍ୟାନେଲ୍ରେ ଦେଖୁଛନ୍ ବୋଲେ ନିହାତି ଭାବରେ ସବସ୍କ୍ରାଇବ୍ କରିଥିବେ, ଆଉ ସବୁବେଲେ ସଠିକ୍ ଖବରଟା ଆପଣମାନେ ଦେଖବାର୍ ଲାଗି ପାଇପାରବେ। ମୋର୍ ପାଖେ ଯେତେ ଅସୁବିଧା ହଉ ପଛେ, ଆପଣଙ୍କ ଲାଗି ମୁଇଁ ସବୁବେଲେ ଭିଡ଼ିଓ ବନାବାରେ ଜାରି ରଖିଥିସି ଆଜ୍ଞା। ଆଜି ଆପଣମାନେ ବହୁତ ସାରା କମେଣ୍ଟ ବି କରିଛନ୍, ଆପଣ ବହୁତ ସାରା ମତେ ଭଲ ପାଇବା ବି ଦେଇଛନ୍, ଯେନ୍ଟା କି ମୋର୍ ଛୁଆର ଦେହ ଖରାପ ଥିବା ଲାଗି ମୁଇଁ ଯେନ୍ଟା ଭିଡ଼ିଓ ପୋଷ୍ଟ ନାଇଁ କରିପାରେ ବୋଲି ଆପଣଙ୍କୁ କମେଣ୍ଟ କହିଥିଲି, ଯେନ୍ଟା ପୋଷ୍ଟ କରିଥିଲି। ତାର୍ ସଙ୍ଗେ ସଙ୍ଗେ ତାର୍ ରିଜନ୍ ଥିଲା, ଆକ୍ଚୁଆଲି ମୋର୍ ଛୁଆର ପ୍ରୋବ୍ଲେମ୍ କାଣା ନା, ମୋର୍ ଛୁଆର ପ୍ରୋବ୍ଲେମ୍ ଥିଲା ଆଜ୍ଞା, ଦେଖୁନ୍, ଯେନ୍ଟା କି ତାଙ୍କ ଝାଡ଼ା ବାନ୍ତି ବେଶୀ ହେଇଯାଉଥିଲା, ତ ସେଥିଲାଗି ଆମେ ଯେନ୍ଟା କି ଆଡ଼ମିଟ୍ କରିଥିଲୁ। ଏବେ ଟିକେ ନର୍ମାଲ୍ ଭଲ୍ ଅଛେ, ଆପଣମାନଙ୍କର ଆଶୀର୍ବାଦ ଲାଗି ଆଉ ଭଗବାନଙ୍କର ଆଶୀର୍ବାଦ ଲାଗି ନିହାତି ଆଜି ଛୁଆଟା ଟିକେ ଭଲ୍ ଅଛେ। ତ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ବହୁତ ସାରା ଆଜ୍ଞା ମାନେ ଆମର କମେଣ୍ଟ ସେକ୍ସନରେ କମେଣ୍ଟ ବି କରିଛନ୍, ଯେନ୍ଟା କି ବହୁତ ସାରା ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆପଣମାନେ ଏଇଭଳିଆ ମତେ ସପୋର୍ଟ ବି କରୁଛନ୍, ଭଗବାନ ଲାଗି ଆପଣମାନେ ପ୍ରାର୍ଥନା କରୁଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଧନ୍ୟବାଦ ଦେଲେ ବି ବହୁତ କମ୍ ହେବା। ଆଉ ନିଜର ପରିବାର ଭଳି ଆପଣମାନେ ମତେ ଭାବୁଛନ୍, ମୁଇଁ ବି ଆପଣମାନଙ୍କୁ ପରିବାର ଭଳିଆ ଭାବସିଁ। ତ ସେଥିଲାଗି ଆପଣମାନେ ଏଇଭଳିଆ କମେଣ୍ଟ କରିଛନ୍ ଆଉ ମତେ ଭଲ୍ ସପୋର୍ଟ ବି ଦେଇଛନ୍। ତାର୍ ସଙ୍ଗେ ସଙ୍ଗେ ଆଜ୍ଞା ଆପଣମାନେ ଆଶୀର୍ବାଦ ଏକା ମୋର୍ ଲାଗି କାଫି ହେ। ଆଉ ଏତ୍କି ଯଦି ରହେବା ବୋଇଲେ ଆଗାମୀ ଦିନରେ ଆମକେ ଯେତେ ଝଡ଼ ଜଞ୍ଜାଲ ଆସିଲେ ବି କିଛି ଅସୁବିଧା ନାଇଁ ହୁଏ ଆଜ୍ଞା। ଆର୍ ଆପଣମାନେ ଜାନିଛନ୍, ମୋର୍ ଯେକୌଣସି ପ୍ରୋବ୍ଲେମ୍ ହେଲେ ମୁଇଁ ଆପଣମାନକେ ସେୟାର କରସିଁ। କାଁ ଯେ ମୁଇଁ ଚାହେଁସି ଯେ ମୋର୍ ଅଡ଼ିଏନ୍ସ ଯେନ୍ ମାନେ ଅଛନ୍, ଆମର୍ ଆଜ୍ଞାମାନେ ଯେନ୍ ମାନେ ଦେଖୁଛନ୍, ସମସ୍ତେ ମୋର୍ ସୁବିଧା ଅସୁବିଧାରେ ଆପଣମାନେ ସାଥ୍ ଦେସନ୍। ସେଥିଲାଗି ମୁଇଁ ସବୁବେଲେ ମୋର୍ ନିଜର୍ କଥାଟା ମୁଇଁ ଆପଣକେ ମନରୁ କହିସି ଆଜ୍ଞା। ପେଟେ ଅଧେ ଆର୍ ଭଟେ ଅଧେର କଥାବାର୍ତ୍ତା କେବେ ନାଇଁ କରେ, ଯାହା ବି କହିମି ପୁରା ଖୁଲମ୍ ଖୁଲା। ଆଉ ଇଥର ଯେନ୍ ପିଏମ୍ କିଷାନର ଯେନ୍ ମେନ୍ ଟପିକ୍ ଅଛେ, ମୁଇଁ ଆସନ୍ ବତେଇ ଦଉଛେଁ ଆପଣକେ। ଆକ୍ଚୁଆଲି ଆଜ୍ଞା ଦେଖନ୍, ସରକାର କହିଥିଲେ, ଆମର ଓଡ଼ିଶା ଗଭର୍ନମେଣ୍ଟ, ଯେନ୍ ମାନେ ପିଏମ୍ କିଷାନ ପଇସା ପାଉଛନ୍, ସିଏମ୍ କିଷାନ ପଇସା ପାଉଛନ୍, ସେମାନେ ପିଏମ୍ କିଷାନ ପାଇବେ କି ନାଇଁ ବୋଲି ଆପଣମାନେ ବହୁତ ସାରା କମେଣ୍ଟ ବି କରୁଛନ୍। ଆଉ ଓଡ଼ିଶା ଗଭର୍ନମେଣ୍ଟ ବି କହିଥିଲେ, ଦୁଇଟା ଇନଷ୍ଟଲମେଣ୍ଟ ପାଇଲା ପରେ ଆମେ ପିଏମ୍ କିଷାନରେ ଏଣ୍ଟ୍ରି କରୁଁ ବୋଲିକରି। ଏ ପତେ କୌଣସି ଲୋକଟା ଏଣ୍ଟ୍ରି ନାଇଁ ହେବା ଆଜ୍ଞା, ଇ କଥା ଗୁଟେ ମନେ ରଖିଥନ୍। ଆଉ ଯେନ୍ ମାନେ ସିଏମ୍ କିଷାନ ପଇସା ପାଇଛନ୍, ଆପଣମାନେ ଇଥର ପିଏମ୍ କିଷାନ ପଇସା ନାଇଁ ପାଉନ୍ ଆଜ୍ଞା, ଇ କଥା ଗୁଟେ ମନେ ରଖିଥନ୍। ଯଦି ଆପଣମାନେ ସିଏମ୍ କିଷାନ ଦୁଇ ଥର ବି ପାଇଲେନ କିମ୍ବା ତିନ୍ ଥର ବି ଯଦି ପଇସା ପାଇଛନ୍ ବୋଇଲେ ବି ଆପଣ ଇ ଯେନ୍ 22 ନମ୍ବର ଇନଷ୍ଟଲମେଣ୍ଟ ଆପଣକେ ଟୋଟାଲ୍ ନାଇଁ ମିଲେ ଆଜ୍ଞା, ଇ କଥା ଗୁଟେ ନିହାତି ମନେ ରଖିଥନ୍। କାଁ ଯେ ପୋର୍ଟାଲରେ ଆପଣମାନଙ୍କର ଲାଗି କୌଣସି ଅପଡେଟ୍ ନାଇଁ ଆସବା କିମ୍ବା କୌଣସି ଲିଷ୍ଟରେ ବି ଆପଣମାନଙ୍କର ନାଁଟା ସାମିଲ ନାଇଁ କରବା ଆଜ୍ଞା, ଇ କଥା ଗୁଟେ ନିହାତି ଭାବରେ ଆପଣମାନେ ସାଫ୍ ସାଫ୍ ମନେ ରଖିଥନ୍ ଆଜ୍ଞା। ଏବେ ଆସନ୍ ଆଉ ଗୁଟେ ଟପିକ୍ ଉପରେ ଆମେ ଆଲୋଚନା କର୍ମା, ଯେନ୍ଟା କି ଇଥର ଆମର କେନ୍ ଚାଷୀମାନେ ପାଇବେ ଆଉ କେନ୍ ଚାଷୀମାନେ ନାଇଁ ପାଇପାରନ୍। ଆସନ୍ ମୁଇଁ ବତେଇ ଦଉଛେ ଆପଣକେ। ଦେଖୁନ୍ ଆଜ୍ଞା, ଯେତେବେଲେ ଆପଣମାନେ ନିଜର ଷ୍ଟାଟସ୍ଟା ଯାଇକରି ପିଏମ୍ କିଷାନ ଅଫିସିଆଲି ୱେବସାଇଟ୍କେ ଯାଉଛନ୍, କିନ୍ତୁ ଇନେ ଆପଣକେ ଏବେ ବର୍ତ୍ତମାନ ଲାଗି କିଛି ବି ଶୋ ନାଇଁ କରବା। କେତେବେଲେ କାମ କରୁଛେ, କେତେବେଲେ କାମ ନାଇଁ କରବା। ତ ସେଥିଲାଗି ଆପଣମାନେ କାଏଁ କରବେ, ଆପଣଙ୍କର ସୁବିଧା ଲାଗି ମୁଇଁ କହିଦଉଛେଁ। ଦେଖୁନ୍, ଆପଣ ପିଏମ୍ କିଷାନ ମୋବାଇଲ ଆପ୍, ଯେତେବେଲେ ଆପଣମାନେ ନିଜର ଷ୍ଟାଟସ୍ଟା ଚେକ୍ କରୁଛନ୍ ଆଜ୍ଞା, ଷ୍ଟାଟସ୍ରେ ଆଜ୍ଞା ଆପଣ ପହଲାଟେ ଜିନିଷଟେ ଆପଣମାନେ ଧ୍ୟାନ ଦେବେ, ଯେନ୍ ଚାଷୀ ଭାଇମାନଙ୍କର ହୋଲ୍ଡ ଅଛେ ପିଏମ୍ କିଷାନ, ଯଦି ଆପଣମାନଙ୍କର ଷ୍ଟାଟସ୍ ଯଦି ହୋଲ୍ଡ ଅଛେ ବୋଇଲେ ଆପଣକେ ପଇସା ଟୋଟାଲ୍ ନାଇଁ ମିଲେ ଆଜ୍ଞା। ଆଉ ହୋଲ୍ଡ ହେବାର ରିଜନ୍ ହେଲା ଆପଣଙ୍କର ରାସନ କାର୍ଡ଼ର ପ୍ରୋବ୍ଲେମ୍ ଥାଇପାରେ, କିମ୍ବା ଆପଣଙ୍କର ଆଧାର କାର୍ଡ଼ର ଅପଡେଟ୍ ନାଇଁ କରିଥିବେ, ନଚେତ୍ ଆପଣଙ୍କର କିଛି ନା କିଛି ଗୋଟେ ଭୁଲ ଭାଲ ଥିବା। ଆଉ ଇନର ଲାଗି ପହଲା କାମ ହେଲା ଆପଣଙ୍କର ଜମିବାଡ଼ିଟା ଅପଡେଟ୍ କରବେ କୃଷକ ଓଡ଼ିଶା ପୋର୍ଟାଲ୍ ନେ। 2 ନମ୍ବର ହେଲା ଆପଣଙ୍କର ରାସନ କାର୍ଡ଼ ନିହାତି ଥିବା କଥା। 3 ନମ୍ବର ହେଲା ଆପଣଙ୍କର ଆଧାର କାର୍ଡ଼କେ ଅପଡେଟ୍ କରିଥିବା କଥା। ଇଟା ହଉଛେ ସବୁଠାରୁ ବହୁତ ଇମ୍ପୋର୍ଟାଣ୍ଟ ଆଜ୍ଞା। ଆଉ ଜଣେ ଚାଷୀର ଦେଖନ୍, ଯେନ୍ଟା କି ତାଙ୍କର ଲେଖା ହଉଛେ, "Your payment is temporarily stop as you are under suspend case of land transfer date 1/2/2019ରୁ" କୁହାଯାଉଛେ। ମାନେ ସାଫ୍ ସାଫ୍ ଇନେ କୁହାଯାଉଛେ, ଯେନ୍ ଚାଷ ଯେ ଆପଣଙ୍କର 2019 ମସିହାରୁ ଇଆଡ଼କେ କରିଛନ୍ ଜମିଟା, ତ ସେଥିଲାଗି ଆପଣଙ୍କର ପିଏମ୍ କିଷାନଟା ଆମେ ଯେନ୍ଟା କି ବନ୍ଦ କରିଦେଇଛୁଁ ବୋଲି ପିଏମ୍ କିଷାନ ତରଫରୁ ଯେନ୍ଟା କି ଆପଣ ଷ୍ଟାଟସ୍ରେ ଲେଖୁଛେ ଆଜ୍ଞା। ତ ମନେ ରଖନ୍, 2019 19ରୁ 18, ତାପରେ, ସରି, ଆମର 2019 ପରେ 20, 21, 22, 23 ମସିହାରେ ଯେନ୍ ଚାଷୀମାନେ ଜମି କିଣିଛନ୍ କିମ୍ବା ଜମି ରେଜିଷ୍ଟ୍ରେସନ୍ କରିଛନ୍, ସେ ଚାଷୀମାନେ ପିଏମ୍ କିଷାନ ଯୋଜନାରୁ ଇଥର ବି ବାଦ୍ ପଡ଼ବେ ଆଜ୍ଞା। ଇ କଥା ଗୁଟେ ନିହାତି ଭାବରେ ମନେ ରଖିଥନ୍। ତ ଯଦି ଆପଣଙ୍କର କିଛି ଭୁଲ ନାଇଁ ଥାଇକରି ଯଦି ଏନ୍ତା ବତଉଛେ ବୋଇଲେ ଆପଣ ଏଗ୍ରିକଲଚର ଅଫିସକେ ଯାଇକରି ଯେନ୍ଟାକି ଆପଣ ଜମିର ସଂଶୋଧନ କରିପାରବେ। ଆଉ ଜଣେର କୋଉଟା ଦେଖନ୍, ତାଙ୍କର ଲେଖା ହଉଛେ, ତାଙ୍କର କାଣା ଆସିଛେ ଦେଖନ୍। ତାଙ୍କର ଆସିଯାଇଛେ ଆଜ୍ଞା ଇନଇଲିଜିବୁଲ୍ ଡେଥ୍। ଯୋ ଇନେ ଲେଖା ହଉଛେ ଯେ ଆପଣ ଇନଇଲିଜିବୁଲ୍ ଅଛନ୍, ଆପଣ ଅଯୋଗ୍ୟ ଲେଖା ହେଇଛେ, କିମ୍ବା ଆପଣ ମରି ଯାଇଥିବେ, କିମ୍ବା ଆପଣ ଆକ୍ଟିଭ୍ ନାଇନ ଆପଣଙ୍କର ଖାତା ପତ୍ର ବୋଲିକରି। ତ ଇ ଜାଗାରେ ବି ଆପଣ ଏଗ୍ରିକଲଚର ଅଫିସକେ ଯାଇକରି ଯାହାକି ଆପଣ ସବୁ ଡକୁମେଣ୍ଟଟା ସବମିଟ୍ କରବାକେ ପଡ଼ବା। ତାପରେ ଆଜ୍ଞା ଦେଖନ୍, ଆଉ ଜଣେ ଲୋକଟା ଲେଖା ହେଇଛେ, ଜଣେ ଲୋକଟା ଲେଖା ହେଇଛେ ଯେ ଆପଣ ପ୍ରକୃତରେ ଅଯୋଗ୍ୟ, ତେଣୁକରି ଆପଣ ଜଲ୍ଦି ଆମର ଏଗ୍ରିକଲଚର ଅଫିସକେ ଆସିକରି ଆପଣ ଡକୁମେଣ୍ଟଟା ସବୁ ଭେରିଫାଏ କର ବୋଲିକରି ଏନ୍ତା ଲେଖୁଛେ, ଯେନ୍ଟାକି ଆପଣ ନିଜେ ଇ ଭଳିଆ ଯଦି ଲେଖୁଛେ ବୋଇଲେ ଏଗ୍ରିକଲଚର ଅଫିସକେ ଯିବା ଲାଗି କହୁଛେ ଆଜ୍ଞା। ଆଉ ଜଣେ ଲୋକଟା ମୁଇଁ ଦେଖେଇ ଦଉଛେ, ଯେନ୍ଟାକି ଆପଣ ଦେଖିପାରବେ, ଆପଣ ସ୍କ୍ରିନ୍ ସାମନେ ଦେଖୁନ୍, ମୁଇଁ ଜୁମ୍ କରିଦଉଛେ, ଯେନ୍ଟାକି ଆପଣ ଜାଣବା ଲାଗି ଆଉ ଟିକେ ସୁବିଧା ହେବା। ଆଉ ଜଣେ ଆମେ ଚାଷୀ ଭାଇଟା ଚେକ୍ କରୁଛୁଁ, ତାଙ୍କର ଲେଖା ହଉଛେ, "Your payment is temporarily stopped as you are under suspend case of both husband and wife receive PM Kisan beneficiary" ବୋଲି କୁହାଯାଉଛେ। ମାନେ ତାର ଅର୍ଥ ହଉଛେ ଯେ ଆପଣଙ୍କର ଯେନ୍ ପିଏମ୍ କିଷାନ ପଇସା ପାଉଛନ୍, ଆପଣ ସ୍ୱାମୀ ବି ପଇସା ପାଉଛନ୍, ଆପଣ ସ୍ତ୍ରୀ ବି ପଇସା ପାଉଛନ୍। ମାନେ ଗୁଟେ ପରିବାରରେ ଗୁଟେ ରାସନ କାର୍ଡରେ କେବଳ ଜଣେ ଲୋକ୍ ହିଁ ପିଏମ୍ କିଷାନ ପଇସା ପାଇପାରବା। ତ ସେନୁ ଦୁଇ ଜଣ ପଇସା ପାଇ ନାଇଁ ପାରନ୍। ତ ସେଥିଲାଗି ଆପଣଙ୍କର ଯଦି ଇ ଭଳିଆ ବତଉଛେ ବୋଇଲେ ଆଜ୍ଞା, ଆପଣ ଯେନ୍ଟାକି ଆପଣ ଏଗ୍ରିକଲଚର ଅଫିସକେ ଯାଇକରି ଆପଣ ବୁଝାମଣା କରା ପଡ଼ବା। ମାନେ ସରକାରର କହିବାର ଅର୍ଥ ହଉଛେ ଯେ ଆପଣର ପରିବାରରେ ଆପଣ ଦୁଇ ଜଣ ପିଏମ୍ କିଷାନ ପଇସା ପାଉଛନ୍, ସ୍ୱାମୀ ବି ପାଉଛେ, ସ୍ତ୍ରୀ ବି ପାଉଛେ। ତ ସେଥିଲାଗି ଆପଣ ଜଣେ ଲୋକଟା କାଟି ଦିଅନ୍, ଆଉ ତାପରେ ଆପଣ ତାପରେ ପଇସା ପାଇବେ ବୋଲି କୁହାଯାଇଛେ। ତ ଏଥିର୍ଲାଗି ଆଜ୍ଞା ଦେଖନ୍, ଯଦି ଭୁଲ ଭଟକା ଯଦି ଅପଡେଟ୍ ହେଇଛେ ବୋଇଲେ ବି ଆପଣ ଏଗ୍ରିକଲଚର ଅଫିସରେ ଯଦି ଭେରିଫାଏ କରିଦଉଛନ୍ ବୋଇଲେ ଆଗାମୀ ଦିନରେ ଆପଣ ପଇସାଟା ପାଇପାରବେ। ଆଉ ଗୋଟେ କଥା ମନେ ରଖିଥନ୍, ଯେତେ ବି ଆମର ଚାଷୀ ଭାଇମାନେ ଅଛନ୍, ସମସ୍ତଙ୍କର ଯେନ୍ଟାକି FTO Yes ହେଇଯାଇଛେ ଆଜ୍ଞା। ଆଉ ଯେନ୍ ଚାଷୀମାନଙ୍କର FTO Yes ନାଇଁ ହେବା, ଆପଣକେ ଧୈର୍ଯ୍ୟର ସହିତ ଦିନେ ଦୁଇ ଦିନ ଆପଣ ୱେଟ୍ କରିବାକୁ ପଡ଼ବା। କାଁ ଯେ ନା ଆପଣଙ୍କର ଲାଗି ପଇସାଟା ସରକାର ଇଥର ଯେନ୍ ପଇସାଟା ପଠଉଛନ୍ ଆମର 13 ତାରିଖ ଦିନ ଆଜ୍ଞା, 13 ତାରିଖ ଦିନ ଯେନ୍ ପଇସାଟା ଦିଆଯାଉଛେ ଆପଣକେ, ଆପଣକେ ଯେତେବେଲେ ପଇସା ପଠାବେ, ଆଉ ଯେନ୍ ଚାଷୀମାନଙ୍କର ଯାହା ବି ପ୍ରୋବ୍ଲେମ୍ ଥିବା, ଯେତେବେଲେ ଆପଣଙ୍କର କାଲି ପରଦିନ ଭିତରେ ସର୍ଟ ଆଉଟ୍ ହେଇଯାଉଛେ ବୋଇଲେ, ଆପଣକେ 20 ତାରିଖ ଭିତରେ ଆପଣଙ୍କର ସବୁ ପଇସାଟା କ୍ଲିୟର ହେଇଯିବା। ଏବେ ଆପଣଙ୍କର ପ୍ରଶ୍ନ ଉଠବା ଯେ ସରକାର ତ 13 ତାରିଖ ଦିନ ପଇସା ପଠାବେ, ଆର୍ କେନ୍ତା ହିସାବେ 20 ତାରିଖ ଦିନ ପଇସା ଆସବା ଆମର ଥିକେ ବୋଲି? ହଁ ଆଜ୍ଞା, ଆପଣ କମ୍ପଲସରି 20 ତାରିଖ ପତେ ପଇସା ପାଇବେ। ଏଇ କଥା ମୁଇଁ ଆପଣଙ୍କୁ 100% ଗ୍ୟାରେଣ୍ଟି ଦେଇକରି କହୁଛେଁ। ଆଉ ନିଜେ ବି ବିଶ୍ୱାସ ନାଇଁ ଲାଗୁଛେ ବୋଇଲେ ଖାତା ଗୁଟକେ ଲେଖିକରି ରଖିଥନ୍, ଆଉ ସେଦିନେ ମତେ କମେଣ୍ଟ ସେକ୍ସନରେ କହେବେ ଆଜ୍ଞା। ଜଣେ ଚାଷୀ ମତେ ପଠେଇଛନ୍, ତାଙ୍କର ଅଛେ ଦେଖନ୍ ଲ୍ୟାଣ୍ଡ ସିଡ଼ିଂ ନୋ ଅଛେ। ଇ କଥା ଆମେ ପ୍ରତ୍ୟେକ ଭିଡ଼ିଓରେ କହିଛୁଁ ଯେ ଆପଣ କୃଷକ ଓଡ଼ିଶା ପୋର୍ଟାଲ ନିହାତି ଭାବରେ ଅପଡେଟ୍ କରିଦିଅନ୍ ବୋଲିକରି। ଆଉ କୃଷକ ଓଡ଼ିଶା ପୋର୍ଟାଲ ଯଦି ଏବେ ବି ଯଦି ଆପଣମାନେ ଅପଡେଟ୍ କରିଦଉଛନ୍ ବୋଇଲେ ଇଥର ନାଇଁ ହେଲେ ବି ଆଉ ନେକ୍ସଟ ଇନଷ୍ଟଲମେଣ୍ଟରେ ଆପଣ ପଇସା ପାଇପାରବେ, ଯଦି ଆପଣ ଲ୍ୟାଣ୍ଡ ସିଡ଼ିଂ ନୋ ଅଛେ ବୋଇଲେ। ଆଉ ଆଜିକାଲି ତ ସମସ୍ତେ KYC ମାନେ କମ୍ପ୍ଲିଟ୍ କରିଛନ୍, ବ୍ୟାଙ୍କ ଆଧାର ସିଡ଼ିଂ ମାନେ ସମ୍ପର୍କଟା ଅଛେ ଆମର ଓଡ଼ିଶାରେ, କିଛି ଟେନସନ୍ ନେବାର ନାଇଁ। କାଁ ଯେ KYC ପ୍ରାୟତଃ ଆମର ଓଡ଼ିଶାରେ 90% ଆମର ଚାଷୀ ଭାଇମାନେ, ଯେତେ ବି ଆମର ଓଡ଼ିଶାରେ ଚାଷୀ ଭାଇମାନେ ଅଛନ୍, 90% ଚାଷୀ ଭାଇମାନେ କାଏଁ କରିଛନ୍, ନିଜର DBTଟା ଯେନ୍ଟା କି ଲିଙ୍କ୍ କରିଛନ୍। କାଏଁଥି ଲାଗି ନା ସେମାନେ ଧାନ ମଣ୍ଡିରେ ଧାନଟା ବିକୁଛନ୍ କିମ୍ବା ଆପଣମାନେ ବିଭିନ୍ନ ଗାଁର ଗଭର୍ନମେଣ୍ଟର ପଇସା ପାଉଛନ୍। ତ ଆଜି ଡେଟ୍ରେ ସବୁ ଯାହାର ଆପଣଙ୍କର DBT ମାଧ୍ୟମରେ ପଇସା ଆଇଛେ। ଆଉ 90% ଚାଷୀ ମାନେ ଯାହାକି DBTରେ ଆକ୍ଟିଭ୍ ଅଛେ ଆଜ୍ଞା। ଆଉ ଇନର ଲାଗି ଆପଣ କିଛି ଟେନସନ୍ ନେବା ନାଇନ। ଆଉ ଯେନ୍ ଚାଷୀମାନେ ଛାଡ଼ି ହେଇଛନ୍ ବୋଇଲେ ଆପଣମାନେ ନିହାତି ଭାବରେ ଆପଣଙ୍କର ପୋଷ୍ଟ ଅଫିସ ସହିତ ଯୋଗାଯୋଗ କରିକରି ଆପଣ DBTଟା ଆକ୍ଟିଭ୍ କରିଦିଅନ୍। ଆଉ ଜଣେ ଚାଷୀଟା ଦେଖନ୍, ତାଙ୍କର ଅଛେ land seeding Yes, KYC Yes, ସବୁ କିଛି ୟେସ୍ ଅଛେ ଆଜ୍ଞା। କିନ୍ତୁ ସବୁ କିଛି ୟେସ୍ ଥାଇକରି ବି ତାଙ୍କର କାଏଁ ହେଇଛେ ଦେଖନ୍, two and installment payment stop by state on request of district। ମାନେ ତାଙ୍କର ଜିଲ୍ଲାର ଯେନ୍ ଡିଷ୍ଟ୍ରିକ୍ଟ ଅଫିସର ଏଗ୍ରିକଲଚର ଡିପାର୍ଟମେଣ୍ଟ ଅଛେ, ସେ ଡିଷ୍ଟ୍ରିକ୍ଟ ଏଗ୍ରିକଲଚର ଡିପାର୍ଟମେଣ୍ଟ କାଏଁ କରିଛେ, ଆମର ସେଣ୍ଟ୍ରାଲ ଗଭର୍ନମେଣ୍ଟକେ, ଷ୍ଟେଟ୍ ଗଭର୍ନମେଣ୍ଟକେ ମନା କରିଦେଇଛେ ଯେ ଆଉ ଇ ଯେନ୍ ଚାଷୀରଟା ପଇସା ଦିଆ ନାଇଁ ଯାଉ ବୋଲିକରି। ତାର ରିଜନ୍ ହେଲା ତାଙ୍କର ଜମି ବାଡ଼ିର ଭେରିଫିକେସନ୍ ଭଲ୍ ଭାବରେ ନାଇଁ ହେବା। ଯେତେବେଲେ ଆପଣମାନେ ପିଏମ୍ କିଷାନ ପଇସା ପାଉଥିବେ ଆଜ୍ଞା, ସତ୍ କଥା କହେମି ବୋଇଲେ ଆଜି ଡେଟ୍ରେ ପିଏମ୍ କିଷାନ ଅନଲାଇନ୍ କରା ପଡୁଛେ। ଆଉ ଯେତେବେଲେ ସରକାର ନୂଆ ନୂଆ ଷ୍ଟାର୍ଟ କଲେ, ଯେନ୍ ଚାଷୀ ଭାଇମାନେ ଧାନ ମଣ୍ଡିରେ ଧାନ ବିକୁଥିଲେ, ସରକାର କୃଷକ ଓଡ଼ିଶା ପୋର୍ଟାଲ ଅପଡେଟ୍ କରିଥିଲେ, କିମ୍ବା ଯେନ୍ ଚାଷୀ ଭାଇମାନେ ଆଜ୍ଞା ସରକାର ବିଭିନ୍ନ ପ୍ରକାର ସବସିଡି ପଇସା ପାଉଥିଲେ, ଯେନ୍ଟା କି ଆପଣ ମୁଗ, ବିରି, ବିହନ, ଧାନ, ବହୁତ ଗୁଡ଼ିଏ ଜିନିଷ ଆପଣ ସୋସାଇଟିରୁ ପାଉଥିଲେ, ସେ ଚାଷୀମାନଙ୍କର ଡାଟାବେସ୍କେ ନେଇକରି ସରକାର ତରଫରୁ ପିଏମ୍ କିଷାନ ଯୋଜନା ମାଧ୍ୟମରେ ଚାଷୀମାନକେ ସାମିଲ କରାଯାଇଥିଲା। ଆଉ ସେ ଟାଇମ୍ରେ କୌଣସି ଚାଷୀ ଭାଇ ବି ଅନଲାଇନ୍ ନାଇଁ କରୁଥିଲେ ଆଜ୍ଞା। ଇଟା ହଉଛି ନିରାଟ ସତ୍ୟ କଥା ଆଜ୍ଞା। ଆପଣ ଯଦି 2019 ମସିହାରୁ ପିଏମ୍ କିଷାନ ପଇସା ପାଉଛନ୍ ବୋଇଲେ ନିହାତି ଭାବରେ ଏଇ କଥା ଆପଣମାନେ ଜାଣିଥିବେ ଆଜ୍ଞା। ତ ତ ସେ ଟାଇମ୍ରେ କାଣା ହେଇଥିଲା, ଆପଣ ଡାଟାବେସ୍ରେ ସବୁ ଭୁଲ ଭଟକା ମାନେ ଅପଡେଟ୍ କରିଦେଇ କରି ବି ଆପଣ ପଇସା ପତର ପାଇଯାଉଥିଲେ। ଆପଣ ନିଜେ ନାଇଁ କରୁଥିଲେ ସେ କାମଟା, ଆପଣଙ୍କର ଗଭର୍ଣ୍ଣମେଣ୍ଟର ଯେନ୍ ଅଫିସର ଆଜ୍ଞା ମାନେ ରହୁଥିଲେ, ସେମାନେ କରିଥିଲେ ଆଜ୍ଞା। ତ ଏବେ କାଁ କହୁଛନ୍, ଏଗ୍ରିକଲଚର ଯେନ୍ ପିଏମ୍ କିଷାନ ଡିପାର୍ଟମେଣ୍ଟ ରହୁଛେ, ତ ସେ ଗଭର୍ଣ୍ଣମେଣ୍ଟ ଜାନବାର୍ ଲାଗି ଚାହୁଁଛେ ଯେ ପ୍ରକୃତରେ ଆପଣ ଯୋଗ୍ୟ ନା ଅଯୋଗ୍ୟ। ଆପଣଙ୍କର ଯଦି ଯୋଗ୍ୟ, ତେବେ ତାହେଲେ ଆପଣଙ୍କର ଜମି ପଟ୍ଟାଟା ଆମର ପାଖେ ଭେରିଫାଏ ହେବା ନିହାତି ଦରକାର ବୋଲିକରି ଷ୍ଟେଟ୍ ଡିଷ୍ଟ୍ରିକ୍ଟ ଲେଭେଲରୁ ଯେନ୍ଟା କି ମନା କରିଦେଇଛନ୍। ଆର୍ ଆପଣଙ୍କର ଜମିଟା ଭେରିଫିକେସନ୍ ହେଲା ପରେ ଆପଣ ଯାହାକି ପିଏମ୍ କିଷାନ ପଇସାଟା ପାଇପାରବେ ଆଜ୍ଞା। ତ ଇ କଥା ଆପଣମାନେ ନିହାତି ଭାବେ ବୁଝିପାରଲେ, ଆଉ ଆପଣକେ କୌଣସି ଡାଉଟ୍ଟା ନାଇଁ ଥିବା ଆଜ୍ଞା। ଆଉ କୌଣସି ଡାଉଟ୍ ଅଛେ ବେଲେ ଆମର କମେଣ୍ଟ ସେକ୍ସନରେ କମେଣ୍ଟ କରିପାରବେ। ହଁ, ଆଉ ଗୁଟେ କଥା ମନେ ରଖିଥନ୍, ଯେନ୍ ଚାଷୀମାନେ ପିଏମ୍ କିଷାନ ଯୋଜନାରେ ସରେଣ୍ଡର କରିଦେଇଛନ୍, ସେ ଚାଷୀମାନେ ଟୋଟାଲ ପଇସା ପତର ନାଇଁ ପାଇପାରନ୍ ଆଜ୍ଞା। ଆଉ ଏଥିର୍ ଲାଗି ହେଲେ ଆପଣକେ ଦେଖନ୍, ଆପଣ ସରେଣ୍ଡର ଯେନ୍ କଲା ପରେ ରିକଭରି କରବାର ନିହାତି ଜରୁରୀ। ଇ କଥା ଗୁଟେ ମନେ ରଖିଥନ୍। ଗୁଟେ କଥା ମନେ ରଖିଥନ୍ ଆଜ୍ଞା, ଯେତେବେଲେ ଆପଣଙ୍କର ଜମି ବାଡ଼ିର ମିସମ୍ୟାଚ୍ ଆସିଯାଉଛେ, ତ ସେ ଜାଗାରେ ବି ଆପଣ ନିଜେ ଯଦି ସର୍ଟ ଆଉଟ୍ ଯଦି କରବା ଲାଗି ଚାହୁଁଛନ୍ ବୋଇଲେ ଆପଣକେ ଲେଖା ଅଛି ଅପଡେଟ୍ ମିସିଂ ଇନଫର୍ମେସନ୍। ତ ଇନେ କେନ୍ ମାନେ କରିପାରବେ? ଯେନ୍ ଚାଷୀମାନଙ୍କର ଜମି ବାଡ଼ି ଭୁଲ ଭଟକା ଅଛେ, ଯେନ୍ ଚାଷୀମାନଙ୍କର ଆଧାର କାର୍ଡ଼ରେ ଗୁଟେ ନାଁ ଅଛେ, ଜମିରେ ଗୁଟେ ନାଁ ଅଛେ, ବ୍ୟାଙ୍କ ଆକାଉଣ୍ଟରେ ଗୁଟେ ନାଁ ଅଛେ, ସେ ଚାଷୀମାନଙ୍କର ଲାଗି ଇଟା ସୁବର୍ଣ୍ଣ ସୁଯୋଗ ଦିଆଯାଇଛେ। Update missing information ଇ ଜାଗାନ ଆପଣମାନେ କରିପାରବେ, ଯାହାକି ଅପଡେଟ୍ ମିସିଂ। ଆଉ ଏବେ ଯଦି କରୁଛନ୍ ବୋଇଲେ ଆଗାମୀ ନେକ୍ସଟ 23 ନମ୍ବର ଇନଷ୍ଟଲମେଣ୍ଟରେ ଆପଣ ପଇସାଟା ପାଇପାରବେ ଆଜ୍ଞା। ଇ କଥା ଗୁଟେ ମନେ ରଖିଥନ୍। ଆଉ ପ୍ରତ୍ୟେକ ଭିଡ଼ିଓ ଭଳିଆ ଆମେ ସବୁବେଲେ ସଠିକ୍ ଖବରଟା ଆପଣଙ୍କ ଲାଗି ପ୍ରୋଭାଇଡ଼ କରୁଛୁଁ। ଆର୍ ଆପଣମାନଙ୍କର ସବୁ କିଛି ଡାଉଟ୍ଟା କ୍ଲିୟର ହେଇଯାଇଥିବା ଆଜ୍ଞା, ଆଉ କୌଣସି ଡାଉଟ୍ଟା ନାଇଁ ଥିବା ବୋଲି ମୋର ଆଶ ରଖିଛେଁ। କାଏଁ ଯେ ସୁଭଦ୍ରା ବିଲ୍କେ ମୁଇଁ ଆପଣଙ୍କର ସବୁ କିଛି ଡାଉଟ୍ କ୍ଲିୟର କରିଦେଇଥିଲି ଆଜ୍ଞା। ତ ଆପଣମାନେ ନିହାତି ଭାବରେ ଇଥର ବି ଆପଣଙ୍କର ମୁଇଁ ସବୁ କିଛି ଡାଉଟ୍ କରିଦେଇଛେଁ। ତ ସେଥିଲାଗି ଆପଣମାନେ ପହଲା କରି ଦେଖୁଛନ୍ ବୋଇଲେ ସବସ୍କ୍ରାଇବ୍ ଗୁଟେ କରିଥନ୍ ଆର୍ ଇ ଭିଡ଼ିଓକୁ ସମସ୍ତ ଚାଷୀମାନଙ୍କ ପାଖେ ସେୟାର କରିଦିଅନ୍।